ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ନମସ୍କାର। ଆଜି ଆମର୍ ନ୍ୟୁ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଦେଖିପାରୁଥିବେ, ଆମେ ଆଜି ଇଟା ଯାଉଛୁଁ, ଇଟା କେନ୍ ଜାଗାକେ ଯାଉଛୁଁ, ଚାଲନ୍ ଆପଣମାନେ ମୋର୍ ବ୍ଲଗ୍‌କେ ଲାଷ୍ଟ ତକ୍ ଦେଖନ୍, ଜାଣିପାରବେ। ଆସନ୍, ଆପଣମାନକେ ସବୁ ଦେଖାମା ମୋର୍ ଇ ନୂଆ ବ୍ଲଗ୍‌ରେ। ଯେହେତୁ ଟାଇମ୍ ନାଇଁ ହେଇପାରବାର୍ କି ଆମେ ବ୍ଲଗ୍ ଡେଲି ନାଇଁ ଛାଡ଼ି ପାରବାର୍, ବ୍ଲଗ୍ ମାନେ ଟିକେ ଲେଟ୍ ହେଇଯାଉଛେ। ଦେଖୁନ୍, ଇଟା ଆମେ ଆସ୍ଲୁ, ଇଟା ମାଲପଡ଼ା। ଚାଲନ୍, ଆପଣମାନକେ ସବୁ ଦେଖଉଛୁଁ। ଇଟା ମାଲପଡ଼ା ଗିରେ ଆମେ ଯାଉଛୁଁ। ଚାଲନ୍, ଆପଣମାନେ ଭିଡ଼ିଓ ଦେଖିଲେ ଜାଣିପାରବେ ଯେ ଆମେ କେନ୍ ଜାଗାକେ ଆସୁଛୁଁ ବୋଲିକିରି। ଇଟା ଆମର୍ ନୂଆ ବର୍ଷର ଭିଡ଼ିଓ, ଇଟା ଟିକେ ଲେଟ୍ ହେଇଗଲା। ଦେଖୁଥିବେ, ଇଟା ହେଲା ଡଙ୍ଗର ମୁରଲି ମନ୍ଦିର, ଇଟା ଗେଟ୍ ସାମ୍ନା। ଚାଲନ୍, ଆପଣମାନକେ ଦେଖାମା ଆମେ କେନ୍ ଜାଗାକେ ଯାଉଛୁଁ ଇଟା। ଚାଲନ୍, ମୋର୍ ବ୍ଲଗ୍‌ରେ ଯୁଡ଼ି ହେଇଥାନ୍। ଦେଖୁନ୍, ଇଟା ଆମେ ଯାଉଛୁଁ ଇଟା। ଫାଇନାଲି ଆମେ ପହଞ୍ଚି ଗଲୁ ଯେନ୍ ଜାଗାକେ ଆମେ ପହଞ୍ଚିବା କଥା। ଦେଖିପାରୁଥିବେ, ଏଇଟା ହେଲା ଗୁର୍ଜି ମୁଣ୍ଡା ମନ୍ଦିର, ମା ଯୋଗମାୟା ପୀଠ। ଏନାକେ ସମସ୍ତେ ଆଜି ଇଟା ବଣଭୋଜି କରବାର୍ ଲାଗି ବି ଆଇଛନ୍, ମନ୍ଦିର ଦର୍ଶନ କରବାର୍ ଲାଗି ବି ବହୁତ ଲୋକ୍ ଭିଡ଼ ଅଛନ୍ ଆଜି। ଆସନ୍, ଆପଣମାନକେ ସବୁ ଦେଖାମା, ମନ୍ଦିରର ଭିଡ଼ିଓ ମାନେ ଦେଖାମା। ତାପରେ ଇନର୍ ଯେନ୍ଟା ବନେଇଛନ୍ ପୁରା ପାର୍କ ଭଲିଆ, ଭିଡ଼ିଓ ଆଜି ଆପଣମାନକେ ସବୁ ଦେଖାମା। ନେଲେ ଯେ ଆମର୍ ମା ଯୋଗମାୟା ଲେଖା ହେଇଛେ, ଦେଖିପାରୁଥିବେ ଇଟା। ଚାଲନ୍, ମୋର୍ ବ୍ଲଗ୍‌କେ ଆପଣମାନେ ଲାଷ୍ଟ ତକ୍ ଯୋଡ଼ି ହେଇ ରୁହନ୍। ତାରପରେ ଆମେ ମନ୍ଦିର୍ ଆଡ଼େ ବୁଲାବୁଲି ସରଲା ପରେ ଇଟା ଆମେ ଯାଉଛୁଁ ଇଟା ଦେବଗୁମ୍ଫା ଆଡ଼େ ବୁଲବାର୍ ଲାଗି। ଇଟା ଦେଖୁଥିବେ, ଇଟା ଆମେ ଇଟା ଚାଲି ଚାଲି ଯାଉଛୁଁ। ଦେଖୁଥିବେ, ଇଟା ରାସ୍ତା, ଇଟା ପୁରା ଇଟା ଡଙ୍ଗର୍ ଉପରକେ ଚଢ଼ମୁ ଇଟା ଆମେ। ଦେଖୁଛନ୍ ପୁରା। ଚାଲ, ଆପଣମାନକେ ପୁରା ଦେବଗୁମ୍ଫାର ସବୁ ଦେଖଉଛେ ଆପଣମାନକେ ରାସ୍ତାରେ ଏଟା। ଇଟା ହେଲା ଦେବଗୁମ୍ଫା, ଯେନେ ବୋର୍ଡ ଲାଗିଛେ, ଦେଖିପାରୁଥିବେ ଏଟା। ଚାଲନ୍, ଉପରକେ ଚଢ଼ମା ଆମେ। ଆମେ ଇଟା ଦେବଗୁମ୍ଫା ଉପରକେ ଆମେ ଇଟା ଚଢୁଛୁଁ। ଦେଖୁନ୍, ଇଟା ଦେବଗୁମ୍ଫା ଉପରକେ ଆମେ ଇଟା ଚଢ଼ି ସାରଲୁ ଇଟା। ଦେଖୁନ୍, ଲୋକମାନେ ସବୁ ଇନେ ବିଶ୍ରାମ ନଉଛନ୍ ଉପରକେ ଚଢ଼ିକିରି, ଲୋକ୍ ଦର୍ଶନ କରି। ମୁଇଁ ଟିକେ ଇଟା ଦର୍ଶନ କରି ଦଉଛେଁ ଭୋଲେ ବାବାକେ। ଇଟା ଶିବଲିଙ୍ଗ ଦେଖିପାରୁଥିବେ ଇଟା। ଦେଖୁନ୍, ଦେବଗୁମ୍ଫା। ଇଟା ଉପରୁ ଇଟା ଭିଉ ଦେଖୁନ୍, କେନ୍ତା ବଢ଼ିଆ ସିନେରୀ ହେଇଛେ ଦେଖିପାରୁଥିବେ। ମୁଇଁ ଠିଆ ହେଇକି ଇଟା ଆମେ ତଲକେ ଇଟା ଏବେ ଉତରୁଛୁଁ, ଦେବ୍ ଗୁମ୍ଫା ଦର୍ଶନ କରି ସାରଲା ପରେ। ତଲେ ଇଟା ପାର୍କିଂ ଦେଖୁଛନ୍, ଗାଡ଼ି ଠିଆ ହେଇଛେ। ଇଟା ଆମେ ଏବେ ତଲକେ ଧୀରେ ଧୀରେ ଉତରୁଛୁଁ। ଆପଣମାନେ ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖୁଥନ୍। ଦେଖୁନ୍, ଇଟା ପଥର, ବଢ଼ିଆ ଭିଉ ଅଛେ। ଆପଣମାନେ ଇନାକେ ଆସନ୍, ବୁଲବେ, ବଢ଼ିଆ ବଢ଼ିଆ ଜାଗା ମାନେ ବି ଅଛେ, ଦେଖବାର୍ ଲାଗି ବଢ଼ିଆ ସୁନ୍ଦର ଲାଗୁଛେ। ଆସନ୍, ଆପଣମାନେ ବୁଲି ଆସନ୍ ଇନାକେ, ବହୁତ ବଢ଼ିଆ ଲାଗ୍ବା ପୁରା। ତାରପରେ ଆମେ ଫାଇନାଲି ଇଟା ଖାନା ବାହାର କଲୁ, ଆର୍ ଆମେ ଏବେ ଖେଇ ବସୁଛୁଁ। ଇଟା ଦେଖୁଥିବେ, ଇଟା ଖାନା କାଢ଼ିଛୁଁ, ନିର ମୁଇଁ ଅଛୁଁ, ବହନୀ ଗୁଟେ ଅଛନ୍ ଆମର୍ ଗାଡ଼ି ପାଖେ। ଇଟା ଆମେ ଖାନା ଖାଇ ଦଉଛୁଁ, ଇଟା ବସଲୁ ଆରୁ ସମସ୍ତେ ଯେନ୍ ଯେନ୍ ବାଟେ ବି ବସିକରି ସବୁ ଖାନା ଖାଉଛନ୍ ଇନା। ବଢ଼ିଆ ଜାଗା। ତାପରେ ଆମେ ଇଟା ଯାଉଛୁ ଇଟା ପାର୍କ ଆଡ଼େ ବୁଲି, ଖେଇ ସାରଲା ପରେ। ଇଟା ଦେଖୁଥିବେ ଇଟା। ଚାଲନ୍, ପାର୍କର ସବୁ ଭିଉ ଆପଣମାନକେ ଦେଖାମା। ମୋର୍ ଭିଡିଓଟା ଭଲ୍ ଲାଗଲେ ଆପଣମାନେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ନୂଆ ଅଛନ୍ ବୋଲେ ଫଲୋ କରନ୍।